ମୁଇଁ ବରାହ ଅବତାର ହେଲି। ସବେ ଜାନିଛନ୍ ଯେ କୃଷ୍ଣ ଦୂତୀଙ୍କର ରତି କ୍ରୀଡ଼ା ହେଇଥିଲା, ଉଦ୍ଧବ ଖଲ୍ୟକାର ହେଇଥିଲେ। ଏଟା ସବେ ଜାନିଛନ୍ ଆଜ୍ଞା ମାନେ ବି। ହେଲେ ମୁଇଁ ବରାହ ରୂପ ହଇଲି ଗୋ, ଏ ତୁମେ କେଉଁ ଅବତାର ହେଲ? ମୁଇଁ ବରାହ ରୂପ ବେଲକେ ତୁମେ କାଁ ଅବତାର ହେଇଥିଲ? ଆର୍ ମୋର୍ ସଙ୍ଗେ ବିହାର କଲ ଗୋ, ଦୂତୀ କେତେଟା ପିଲା ପାଏଲ? କେତେଟା ପିଲା ପାଇଲ? କାଁ ବୋଇଲ? କାଁ କହୁଛ? ମୁଇଁ ବରାହ ଅବତାର ହେଇଥିଲି, ତୁମେ କେଁ ଅବତାର ହେଲ? ଆର୍ ମୋର୍ ସଙ୍ଗେ ବିହାର ଯେତେବେଲେ କଲ, ତୁମେ କେତେଟା ପିଲା ପାଇଥିଲ ହେ? ପିଲାମାନଙ୍କର ନାଁ କହ। ଆଗୋ ବାବୁ, ତମେ ତ ବରା ହେଲ, ମୁଇଁ ଘୁଷୁରା ହେଲି। ମାଇ ଘୁଷୁରି। ଏଟା ତ ଜାନିଛ, ଆର୍ କାଣା କେଣ ପଚରୁଛ? ଯେ କେତେଟା ପିଲା ପାଇଲ? ଆଗୋ ତୁମେ ତ ବରାହ ହେଲ ଗୋ ବାବୁ, ମୁଇଁ ଯେ ଘୁଷୁରି ହେଲି। ଆଗୋ ତୁମେ ତ ବରାହ ହେଲ ଗୋ ବାବୁ, ମୁଇଁ ଯେ ଘୁଷୁରି ହେଲି। ତୁମର ସାଙ୍ଗେ ରତି କଲି ଗୋ, 12ଟା ଛୁଆ ପାଇଲି। ନା ଗୋ। ମା, ବରା ହେଲ ଯେ ମୁଇଁ କାଣା ହେଲି? ଯୁଡ଼େ ଯୁଡ଼େ କିଏ ପଚାରେ, 12ଟା ବଏଲା ବୋଲେ ନା ଗୋ। ହଏ? ଗୁଟ ଗୁଟ କିରି କି ପେଣା ରହି ହେଲେ ବୋଲେ। ମା, ଘୁଷୁରା ଛୁଆ କେନ୍ତା ଜନମ କରସି ନି ଦେଖି? ଯେ ମୁଇଁ ବରାହ ଅବତାର ହେଲି। ଯେ ମୋର୍ ଡେରା କେନେ? କେନେ? ଜଙ୍ଗଲେ। ଜଙ୍ଗଲେ। ହଁ। ତ ଘୁଷୁରା ଡେରା କେନେ? ଘୁଷୁରି ଡେରା। ବନ ତଲେ। ହଏ ହେ, ବରାହ ଏନ୍ତା ନାଇଁ ସେ ଗୋ। ମୁଇଁ ତ ଜଙ୍ଗଲେ ରହେସି। ଆର୍ ଘୁଷୁରା ଗାଁ ତାରି ତୋରା ପିନ୍ଦୁରୁଥିସି। ନାଇଁ କା? ତୁମେ ଜଙ୍ଗଲ କେନ୍ତାଟା ଦେଖବାର୍ ନାଇଁ ପହେଲା ଗୋ। ହଁ? ସଖା, ହେନ୍ତା ବୋଇଲେ ନି ହେଇପାରେ ଗୋ। ହଁ? ଆଗୋ ମୁଇଁ ବରାହ ରୂପ ହଇଲି ଗୋ, ତୁମେ କେଉଁ ରୂପ ହୋଇଥିଲ? ମୋର ଦୂତୀ ଗୋ କେଉଁ ଅବତାର ହେଲ? ମୋର୍ ସଙ୍ଗେ ବିହାର କଲ ଗୋ, ତୁମେ କେତେଟା ପିଲା ପାଏଲ? ମୋର୍ ସଙ୍ଗେ ବିହାର କଲ ଗୋ, ତୁମେ କେତେଟା ପିଲା ପାଏଲ? ଦୂତୀ ଗୋ। ହଏ ଗୋ ବାବୁ। ସେ ପିଲାମାନଙ୍କର ନାମ ଗୋ କହିଦେବ ମୋର ନାରୀ ରତନ। ଗୋଟି ଗୋଟି କରି କହେବ, ସତେ ପଚାରେ ଚାଣ୍ଡାଲ ହୀନ। ଆରେ ଗୋଟି ଗୋଟି କରି କହେବ, କିତେ ପଚାରେ ଚାଣ୍ଡାଲ ହୀନ। ଆଗୋ, ତମେ ବରାହ ଅବତାର ଧାରଣ କରିଥିଲ, ମୁଇଁ କେନ୍ ଅବତାର ହୋଇଥିଲି? ଆର୍ କେତେଟା ପିଲା ପାଇଥିଲି? ଆର୍ ପିଲାମାନଙ୍କର ନାଁ କାଣା କାଣା? କାଣା କାଣା ଯେ କହ, ମୋର୍ ବୁହାରୀ, ବୁହାରୀ କାଣା? କାଣା ବୋଲୁଛ? କାଁ କହୁଛ? ହଁ ଗୋ ବାବୁ। ହଁ। ସେ ପିଲାମାନଙ୍କର ନାଁ ଯେନ୍ ପଚରଉଛ? ହଏ ଗୋ। ତିନିଟା ପିଲାର ନାଁ। ଆଗୋ ତୁମେ ତ ବରାହ ହେଲ ଗୋ ବାବୁ, ମୁଇଁ ଯେ ଧରିତ୍ରୀ ହେଲି। ଆଗୋ ତୁମେ ତ ବରାହ ହେଲ ଗୋ ବାବୁ, ମୁଇଁ ଯେ ଧରିତ୍ରୀ ହେଲି। ତୁମର ସାଙ୍ଗେ ରତି କଲି ଗୋ, ତୁମର ସାଙ୍ଗେ ପ୍ରୀତି କଲି ଗୋ, ତିନି ତିନିଟା ପୁତ୍ର ପାଇଲି। ତୁମର ସାଙ୍ଗେ ରତି କଲି ଗୋ ବାବୁ, ତିନିଟା ପୁତ୍ର ପାଇଲି। ଆଗୋ ପୁତ୍ରମାନଙ୍କର ନାମ ଗୋ, ବାବୁ ଶୁଣ ଗୋ ବ୍ରଜମୋହନ। ହେ ପୁତ୍ରମାନଙ୍କର ନାମ ଗୋ, ବାବୁ ଶୁଣ ଗୋ ବ୍ରଜମୋହନ। ଗୋଟି ଗୋଟି କରି ବାବୁ ଗୋ, ଆଜ ଦେବି ଗୋ ମୁଇଁ ପ୍ରମାଣ। ବାବୁ ଗୋ। ହଁ। ସେ ପିଲାମାନଙ୍କର ନାଁ ଶୁନମି ଶୁନମି ବୋଲୁଛ ନାଇଁ କେଁ? ସେ ପିଲାମାନଙ୍କର ନାଁ କହ। ଶୁନଲେ ଔଷଧ ହେବାର ଲାଗି ଏନ୍ତା ହଉଛ। ତୁମେ ପିଲା ପାଇବ ଯେ ମୁଇଁ ଔଷଧ ହେମି? ଆଗୋ ବାବୁ, ବଡ଼ ପିଲାର ନାଁ ହଉଛେ ଘୋର। ହଁ। ସାନ ପିଲାର ନାଁ ହଉଛେ କନିଷ୍ଠ। ହଁ। ହଁ, ବଦଲଉଛ। ଆଗୋ କହ। ବଡ଼ ପିଲାର ନାଁ ହଉଛେ ଘୋର, ଦୁଇ ନମ୍ବର ପିଲାର ନାଁ ହଉଛେ ବାରଣ୍ଡା, ଆର୍ ତିନ୍ ନମ୍ବରଟା ଗାଁ ଖୁଲି। ଟାଇମ ନାଇଁ ନ ଆର୍ ଆଡଭର୍ଟାଇଜ ନାଇଁ ମାର, ତୁମେ ଡାଇରେକ୍ଟ ନାଁ କୁହ। ବାବୁ ଗୋ। ସେ ଲକ୍ଷ୍ମୀ ବାରିକ ଝିଅର ମନସ୍କାମନା ପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ତାଙ୍କର ଚଳା ପଥରେ କୁସୁମ ବର୍ଷା ହଉ ବୋଲାନ ଦେଖବାର। ହରି ବୋଲ। ସଦା ସର୍ବଦା ଘରେ ଧନ ରତ୍ନ ପରିପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବୋଲାନ ଦେଖବାର। ହରି ବୋଲ। ଇ ଗ୍ରାମବାସୀଙ୍କର ମଙ୍ଗଳ କରୁ ବୋଲାନ ଦେଖବାର। ହରି ବୋଲ। ଇ ସୁଧର୍ମା ସଭାରେ ଯେତେ ଜଣ ବସିଛନ୍ତି, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ଆଉର ବାରେ। ହରି ବୋଲ। ଦୂତୀ ଗୋ। ଆଗୋ ବାବୁ। ହଁ। ବଡ଼ ପିଲା ନାଁ ହଉଛେ ଘୋର, ସାନ ପିଲା ନାଁ ହଉଛେ କନିଷ୍ଠ, ଆର୍ ମଝିଆ ପିଲା ନାଁ ତମେ କହେବ। ବଡ଼ ପିଲାର ନାଁ ଘୋର। ହଇ। ସାନ ପିଲାର ନାଁ କନିଷ୍ଠ। କନିଷ୍ଠ। ଆର୍ ମଝିଆ ପିଲାର ନାଁ ତମେ କହେବ। ତୁମେ ପିଲା ପାଇବ ଯେ ମୁଇଁ କହେମି? ଆର୍ ତମେ ମୋର୍ ସାଙ୍ଗେ ରତି କ୍ରୀଡ଼ା କରୁଥିଲ ଯେ ହେଟା ସର୍ ନେଇ ପାଇବାର କେ। ନାଇଁ କାଁ? ହେତ୍କି ବେଲେ ଭଲ୍ ଲାଗୁଥିଲା। ଆର୍ ପିଲାମାନଙ୍କର ନାଁ କେନ୍ତା ତମେ ନାଇଁ ଜାନି ପାର? ଜାନବେ କି ନାଇଁ ଆଜ୍ଞାମାନେ? ନାଇଁ, ନାହେଲେ ଡ୍ରେସ ଖୁଲ ଯ ଶିବାର ତ। ଶୁନ, ଆର୍ କେନ୍ ପୁରାଣରେ ପ୍ରମାଣ ଅଛେ ଏଇଟା? ହଁ। ଆଗ ତ ଉଦ୍ଧବ ଖଲ୍ୟକାର ଦୂତୀ ଦୁଇଟା ପିଲା ବୋଲି ଜାଣିଥିଲେ, ସେଟା ଛାଡ଼। ପିଲା। ଇ କଥାର କଥା ମତେ କହ। ପେତେନ ଭଳିଆ। ତିନଟା ପିଲା ଯେ। ଘୋର, କନିଷ୍ଠ, ମଝିଆ ପିଲା ନାଁ ତମେ କହେବ, କେନ୍ ବହିରେ ପ୍ରମାଣ ଅଛେ ମତେ କହ। ତାର ଲାଗି ବୋଲି ନି ଯାଏ ବୋଲୁଥିଲି। ହଁ ତ। ବୀରବଲ ଇଟା ତାର ଲାଗି। ହଁ, ହଁ, ହଁ। କାଣା କହୁଛ? ଇ ଯେନ୍ ଘାଟସ ଯେ। କାଣା କହୁଛ? ଯେନ୍ ଘଟା ଘାଟୁଛୁ ରେ ତ ମା। ବଡ଼ ପିଲାର ନାଁ ଘୋର, ସାନ ପିଲାର ନାଁ କନିଷ୍ଠ। କନିଷ୍ଠ। ମଝିଆ ପିଲାର ନାଁ ମୁଇଁ କହେମି। ଆଗୋ ମୋର୍ ଧନ, ମୁଇଁ ବରାହ ହଇଲି, ତୁମେ ଧରିତ୍ରୀ ହଇଲ ଗୋ, ଶୁଣ ମୋର ନାରୀ ରତନ। ହଏ, ହଏ। ଆର ତେଣୁ କରି ଆଜ୍ଞା ପ୍ରଥମରେ ଦୂତୀ। ହଏ ଗୋ ବାବୁ। ଆର ତେଣୁ କରି ଆଜ୍ଞା ପ୍ରଥମରେ ଦୂତୀ। ହଏ। ଆର ରଜବତୀ ହେଲା ପୁଣ ସୁଜ୍ଞଜନ। ହଏ। ମାଟି, ମାଟି ରଜବତୀ ହେଲା ପୁଣ। ତ ସର୍ବପ୍ରଥମରେ ବରାହ ଅବତାର ଯେତେବେଲେ ଭଗବାନ ହେଲେ, ହଏ, ହଏ। ତ ଦୂତୀ ଧରିତ୍ରୀ ରୂପ ହେଇଥିଲେ। ହଏ ଗୋ ବାବୁ। ତେଣୁ କରି ଧରିତ୍ରୀ ମାତା ବର୍ଷକେ ଥରେ ରଜବତୀ। ରଜବତୀ। ବାସ୍। ତ ଧରିତ୍ରୀ ରୂପ ଯେତେବେଲେ ହେଲେ, ଆଗୋ ବରାହ ରୂପେ ଆମେ ରତି କ୍ରୀଡ଼ା କଲା ଗୋ। ଆରେ ତିନି ପୁତ୍ର ହେଲା ତୋର। ଆରେ ପ୍ରଥମର ପୁତ୍ର ଆର୍ ଘୋର ବୋଲି କରି। ହଏ, ହଏ। ଆଗୋ ତୃତୀୟ କନିଷ୍ଠ ଜାଣ ଗୋ ସଜନୀ। ଏ ତୃତୀୟ କନିଷ୍ଠ ଜାଣ ଗୋ ସଜନୀ, ଶୁଣ ତୃତୀୟ ପୁତ୍ରର ନାମ। ତ ପ୍ରଥମ ପୁତ୍ର ନା ଘୋର, ହଏ। ତିନ୍ ନମ୍ବର ପୁତ୍ର ନା କନିଷ୍ଠ। କନିଷ୍ଠ। ଦୁଇ ନମ୍ବର ପୁତ୍ର କିଏ ଜାନିଛୁ କାଁ? ଏ ବା, କହିଦେ। ଆଗୋ ସୁବୃତ ବୋଲିଣ ସେ ପୁତ୍ରର ନାମ। ଶୁଣ ମୋର ପ୍ରାଣ ଧନ। ହଏ, ହଏ। ଏ ମା, ଶୁଣଲୁ? ହଏ ଗୋ। ଏଥନକା। ସଖା, ଦୂତୀ, ଦୂତୀ ଯେତେବେଲେ ତିନଟା ପିଲା ପାଇଥିଲା, ତାର ଦୁଇ ନମ୍ବର ପୁତ୍ର ନାଁ ସୁବ୍ରତ। ହଏ, ହଏ। ସେ ସୁବ୍ରତ ବରାହ ଭଗବାନଙ୍କର ପାଦେ କେନ୍ତା କରେ? କେନ୍ତା କଲେ? ଆଗୋ ବରାହଙ୍କର ଠାରେ ଆର୍ ନୀତି ସେବା କରେ। ହଏ, ହଏ। ଆର୍ ସନ୍ତୁଷ୍ଟ ହେଲେ ଭଗବାନ ଗୋ ସଜନୀ। ପିତା ପୁତ୍ରର ମିଲନ। ବରାହ ଭଗବାନ ସେ ସୁବ୍ରତ ପୁତ୍ରକେ ସନ୍ତୁଷ୍ଟ ହେଇକରି, ତାର ଭକ୍ତି ଭାବ ଦେଖିକରି, ଓଏ ଗୋ ବାବୁ। ତାହାକେ ଅଭିଶାପ ଦେଲେ। କାହାକେ? ଆରେ ଦ୍ୱାପର ଯୁଗରେ ତୁଇ ଉଦ୍ଧବ ହୋଇବୁ ରେ, ଆର୍ ମୋର୍ ପାଦେ ସେବା କରିବୁ। ଆର୍ ମୋହର ଆଜ୍ଞାରେ ଆର୍ ଦ୍ୱାରିକାକେ ଛାଡ଼ି, ଆର୍ ମୋହର ଆଜ୍ଞାରେ ଦ୍ୱାରିକାକେ ଛାଡ଼ି। ଓଏ ଗୋ ବାବୁ। ଏ ସୁବ୍ରତ, ତୁଇ ମତେ ଯେତେ ସେବା କରୁଛୁ, ଇ ଦୂତୀ, ଇ ଧରିତ୍ରୀ, ଦୂତୀ ରୂପରେ ଜନ୍ମ ହେବା, ଦ୍ୱାପର ଯୁଗରେ ତୁଇ ଉଦ୍ଧବ ରୂପରେ ଜନ୍ମ ହେବୁ। ହଏ ଗୋ ବାବୁ। ଆର୍ ବଦ୍ରିକା ଧାମକେ ଯିବୁ ରେ ସୁବ୍ରତ, ଉଦ୍ଧବ ନାମେ ଜନ୍ମିବୁ। ସେ ବରାହ ଭଗବାନ ଦ୍ୱାପର ଯୁଗରେ କୃଷ୍ଣ ହେଲେ। ହଏ, ହଏ। ଆର୍ ଧରିତ୍ରୀ ଦୂତୀ ଯେତେବେଲେ ହେଇଥିଲେ, ହଏ ଗୋ ବାବୁ। ସେ ଧରିତ୍ରୀ ଦୂତୀ ରୂପରେ ଦ୍ୱାପରେ ଜନ୍ମ। ହଏ, ହଏ। ତ ତେଣୁ କରି ଉଦ୍ଧବ ବି ଦୂତୀ ଗର୍ଭରୁ ଜନ୍ମ ହେଲେ। ହଏ, ହଏ। ଆରେ ଯଦି ଅବିଶ୍ୱାସ ଅଛି ଗୋ ସଜନୀ, ଆର୍ ଦେଖିବ ଅଗ୍ନି ପୁରାଣ। ଦୂତୀ ଅଗ୍ନି ପୁରାଣରେ ଏ କଥା ରହିଛି। ଦୂତୀ ଅଗ୍ନି ପୁରାଣରେ ଏ କଥା ରହିଛି। ତୁମେ ଧରିତ୍ରୀ ରୂପେ ଜନମ ଗୋ ସଜନୀ, ମୁଇଁ ବରାହ ଯେ ଭଗବାନ। ଦୂତୀ ଗୋ। ଏ ଗୋ ବାବୁ। ଠିକ୍ ଅଛେ, ମୋର୍ ମାଇକେ ଆନିଦେବ। ଠିକ୍ ଅଛେ ନି, ତୁମର ମାଇ ନିକେ ଯିବାରଟା ଯିମି, ହେଲେ ମତେ କାଣା ଦେବ? ତୁମେ ଯାହା ବୋଲବ ତାହା ଦେମି ଗୋ। ଯାହା ବୋଲମି ତାହା ଦେବ? ମୁଇଁ ତୁମକେ କେନ୍ଟା ନି ଦେବା? ର ରେ ଗାଡ଼ଛୁଆ, ସିଆଡ଼ୁ କହୁଛନ୍ତି କାଣା କେବେ। ଆଗୋ, ମୁଇଁ ତୁମକେ କେନ୍ଟା ନି ଦେବା? କିରିୟା କରମି। କିରିୟା କାଁ ହେଲା ଯେ? ହାଁ? କିରିୟା କାଁ ହେଲା ଯେ? ଇଏ ପାଟନାଗଡ଼ ଫେନ୍ସି ଦୁକାନେ ମାଲି ନି ଘିନତେ? ଇଟା। ମା ଗୋ, ତାର ଟନ୍ ଝଡ଼ି ଗଲାନ। କେନ? ଯେ ଆଗୋ ବାବୁ। ଠିକ୍ ଅଛେ, ତମେ ଯାଅ, ମୁଇଁ ଯାଉଛେଁ ତମର ମାଇ ନିକେ। କେନ ଥିବ ତମେ? କଦମ ଗଛକେ ନି ଚଢ଼ବ, ପଡ଼ିଯିବ। ହେ, ଗଛକେ ଚଢ଼ବୁ ନାଇଁ ରେ ବା। ଆଗୋ ମାମୁଁ, ମତେ ଟେମ୍ପୁ ଟୁମ୍ପୁଟା ଠିକ୍ କରିଦିଅ କି ଅଟୋ ଗୁଟେ।